ନମସ୍କାର, ନିତା ସିଲେଇ ଚ୍ୟାନେଲକେ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆଜି ଆମେ ଗୁଟେ ନୂଆ ଜିନିଷ୍ ଗୁଟେ ଶିଖ୍ମା। ଇଟା ଦେଖୁନ୍, ଗୁଟେ ପୁରୁଣା ଶାଢ଼ୀ। ଇନୁ ଆମେ ଟ୍ରାଉଜର ପ୍ୟାଣ୍ଟ କାଟମା ଆଉ ଅମ୍ବ୍ରେଲା ଫ୍ରକ୍ କାଟବାର ଅଛି। ହେଥିର୍ ଲାଗି ଆମେ ଆଗ ଟ୍ରାଉଜର ପ୍ୟାଣ୍ଟ କାଟିଦେମା। ଆସୁନ୍ ଦେଖମା କେନ୍ତା କରି ମୁଇଁ କାଟୁଛେ। ଦେଖୁନ୍, ଇଟା ସେ ଶାଢ଼ୀ ଆଛି ବାଟକେ ନେଇ ନେବେ, ଯେନ୍ ଆଡ଼େ ଆମେ ପିନ୍ଧସୁଁ ସେ ଆଡ଼େ ନେବେ। ଇଟା ହଉଛେ ଆମର୍ ସିଧା ଆଡ଼େ, ଇଟା ହଉଛେ ଆମର୍ ଉଲ୍ଟା। ଇ ଉଲ୍ଟା ପଟେ ନାପ ଦେମା, ଚିହ୍ନା ମାର୍କିଂ କର୍ମା, ଯାହା ବି କରବେ ଉଲ୍ଟା ପଟେ ହିଁ କରବେ। ଇଟା ହଉଛେ ପୁରୁଣା ପ୍ୟାଣ୍ଟ। ପ୍ୟାଣ୍ଟ ଦେଖୁନ୍ ଏନ୍ତି ଅଛେ। ମୁଇଁ ଯେନ୍ତା କିନା ବତାମି ହେନ୍ତି କରି ଯଦି କାଟବେ, ଇ ଗୋଡ଼ ଜାଗା ମାନକେ ଦେଖି ପାରୁଥିବେ, ଏନ୍ତି କିନା ଟେକି ନେଇ ହେଇଯାଏ କି ସିଟ୍ ଜାଗାରେ ଚିରି ନେଇ ହେଇଯାଏ। ଜଙ୍ଘ ଜାଗାରେ ଆମର ଜାନି ନାଇଁ ଚିରି ଯାଏସି, ହେନ୍ତି କେବେ ବି ନେଇ ହୁଏ। ହେଥିର୍ ଲାଗି ଯେତେବେଲେ ବି ଦେଖୁଛନ୍, ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖୁନ୍, ଆରାମ ସେ ବୁଝି ପାରବେ। ପ୍ୟାଣ୍ଟକେ ଆମେ ଫୋଲ୍ଡ କରିଦେମା। ଏନ୍ତି ପିନ୍ ନେବେ ଆର୍ ଇନେ ଟିକେ ଲକ୍ କରିଦେମା, ଯେନ୍ତା କି ଆମର୍ ପ୍ୟାଣ୍ଟ ଖସରି ନାଇଁ ଯିବା ବୋଲି ଆମେ ଲକ୍ କର୍ମା। ଏନ୍ତି କଲେ କାଣା ହେବା, ମେଜରମେଣ୍ଟ ଠିକ୍ ଆସ୍ବା। ଇନେ ଘିଚିକିନା ଧରବେ, ଇନେ ବି ଗୁଟେ ପିନ୍ ଲଗେଇଦେବେ। ଦେଖିଲେ ତ କେନ୍ତା କିନା ଲଗାଲି। ଇ ଯେନ୍ ସିଲେଇ ଦେଖୁଥିବେ, ଇନେ ବି ଗୁଟେ ପିନ୍ ଦେଇଦେମା। ପ୍ୟାଣ୍ଟର ଲେନ୍ଥ ଯେତେ ଥିବା, ସେନୁ ଆମେ 3 ଇଞ୍ଚ ଏକ୍ସଟ୍ରା ନେମା। 1 ଇଞ୍ଚ ଲାଗ୍ବା ଆମର୍ ମୁହୁରିରେ, ଗୋଡ଼ରେ ଯେନ୍ ଫୋଲ୍ଡ ହେସି। ଇନେ 2 ଇଞ୍ଚ ଲାଗ୍ବା ମୁଡ଼ିକିନା ଆମେ ଇଲାଷ୍ଟିକ୍ ଲଗାବା ଲାଗି। ଯେନ୍ ମାନକେ ନାଡ଼ା ଦରକାର, ନାଡ଼ା ବି ଲଗେଇ ପାରବେ। ମୁଇଁ ଇ ପ୍ୟାଣ୍ଟରେ ଇଲାଷ୍ଟିକ୍ ଲଗାମି। କପଡ଼ାକେ ଆଗ ସାଇଜ୍ କରିଦେମା, କେତେ କପଡ଼ାରେ ଆମର୍ ହେବା। ଆଗ ଫ୍ରଣ୍ଟ ପାର୍ଟ କାଟମା, ତାପରେ ଆମେ ବ୍ୟାକ୍ ପାର୍ଟ କାଟମା। କପଡ଼ା ଟୁ ଫୋଲ୍ଡ ଅଛେ, ପ୍ୟାଣ୍ଟକେ ସାଇଜ୍ କିନା ରଖିଦେବେ, ଯେନ୍ତା କି ଆଡ଼େ ସାଡ଼େ ନାଇଁ ହେବା। ଯଦି ହେଇପାରୁଛେ, ଇ ଯେନ୍ ପିନ୍ ମାନେ ବି କପଡ଼ାକେ ଆର୍ ଆପଣଙ୍କର ପୁରୁଣା ପ୍ୟାଣ୍ଟକେ ଜଏଣ୍ଟ କରିକିନା ବି ଲକ୍ କରି ପାରବେ। ଏବେ ଆମେ ମାର୍କିଂ କର୍ମା। ତଲ୍ ଆଡ଼େ ଦେଖୁନ୍, 1 ଇଞ୍ଚ ଏକ୍ସଟ୍ରା ନେମା। ପ୍ୟାଣ୍ଟ ଯେନ୍ ଇନେ ଅଛେ, ଆମେ 1 ଇଞ୍ଚ ଏକ୍ସଟ୍ରାରେ ନେମା। ଚିହ୍ନା ମାର୍କ ସିଧା ସିଧା କରିଦେମା। ଏବେ ବେଲ୍ଟ ଆଡ଼େ ଇଆଡ଼େ ଧରବେ ଆର୍ ଇନେ ଯେତ୍କି ଥିବା, ଇନେରେ ସିଧା କିନା ଗୁଟେ ଗାର୍ ଟାନି ଦେବେ ଉପର ତକ୍। ଇ ସାଇଡ୍ରେ ଯେତେ ଥିବା, ହାଫ୍ ଇଞ୍ଚ ଏକ୍ସଟ୍ରା ନେଇକିନା ସିଧା ସିଧା ଗାର୍ ଗୁଟେ ଟାନି ଦେବେ। ଇ ଜାଗାରେ ଦେଖୁନ୍, ଇଟା ଆମର୍ ସିଟ୍ ଜାଗା। ସିଟ୍ ଜାଗାରେ ଯେତେକ ଅଛେ, ହେତ୍କିରେ ଚିହ୍ନା ଦେଇଦେବେ। ଇନୁ ଆମେ 2 ଇଞ୍ଚ ଏକ୍ସଟ୍ରା ନେମା, ଯେନ୍ଟା କି ଆମର୍ ଲୁଜିଂ ହେବା, ଫିଟିଂ ମାରବା ଲାଗି, ଷ୍ଟିଚ୍ କରବା ଲାଗି। ଇଟା ଆମର୍ 2 ଇଞ୍ଚ ଏକ୍ସଟ୍ରା ନେଇଗଲା। ବେଲ୍ଟରେ ଆମେ ନେଲା 2 ଇଞ୍ଚ। ଯେନ୍ ମାନଙ୍କର ଯଦି ଇଲାଷ୍ଟିକ୍ ମୁଟା ଥିବା, ଚଉଡ଼ା ଥିବା, ସେମାନେ ଇନେ 2.5 ଇଞ୍ଚ ନେଲେ ବି ହେବା। ଏନ୍ତିକିନା ସିଧା ଗାର୍ ଟାନି ଦେମା। ଏବେ ଆମେ ପ୍ୟାଣ୍ଟକେ ଖସରେଇ ଦେମା। ଇ ଯେନ୍ ଗାର୍ ଦେଖୁଛନ୍, ଇଟାକେ ତଲ୍ ତକ୍ ନେଇଯିବେ। ତାପରେ ଆମେ ଇଟାର କଟିଂ କର୍ମା। ଇଟାକେ ନାଇଁ କାଟିଦେବେ, ତଲ୍ ତକ୍ ସିଧା ସିଧା ଗାର୍ ଗୁଟେ ଟାନିଦେବେ। ଇଟା ମୁଇଁ ନାଇଁ କାଟେ, ଦେଖିବେ ଆପଣମାନେ ମୁଇଁ ତାପରେ କେନ୍ତା କରମି। ପ୍ୟାଣ୍ଟକେ ହଟେଇ ଦେମା। ଇ ମାର୍କରୁ ଇ ମାର୍କ ଦେଖୁନ୍, 15 ଇଞ୍ଚ ଅଛେ, ତାକେ ଆମେ ଅଧା କରିଦେମା। ଅଧା କରିଦେମା, ଯେନେ ହେବା, ସେନେ ଆମେ ସିଧା ସିଧା ଗାର୍ ଗୁଟେ ଟାନିଦେମା। ଇଟା ପ୍ରାକ୍ଟିସ କରୁନ୍, ଆପଣଙ୍କର ବି ଯେତେବେଲେ ଟାନବେ ସିଧା ହିଁ ହେବା। ପ୍ରାକ୍ଟିସ କରବେ, ଯେତେ ପ୍ରାକ୍ଟିସ କରବେ ସେତେ ଭଲ୍ ହେବା। ଦେଖୁନ୍, ଇନା ଚିହ୍ନା ମାରିଦେଲା। ପ୍ୟାଣ୍ଟର ମୁହୁରି କେତେ ଅଛେ ଦେଖୁନ୍, 7 ଇଞ୍ଚ ଅଛେ। 7 ଇଞ୍ଚକେ ଇ ଯେନ୍ ମଝିର ଗାର୍ ଦେଖୁଛନ୍, ସେନେ ଆମେ ରଖମା ଦୁଇ ଭାଗ କରି କରି। ତ ଇଆଡ଼େ ହେଲା ଆମର୍ 3.5 ଇଞ୍ଚ, ଇଆଡ଼େ ହେଲା ଆମର୍ 3.5 ଇଞ୍ଚ। ଇନେ ଚିହ୍ନା ଦେଲା। ଇ ସାଇଡ୍ରେ ଆମେ ଲୁଜିଂ ଲାଗି ନେମା 2 ଇଞ୍ଚ, ଇ ସାଇଡ୍ରେ ଆମେ ନେମା ହାଫ୍ ଇଞ୍ଚ। ମାନେ ଟୋଟାଲ କେତେ ହେଲା? 9 ଇଞ୍ଚ। ଇ ପଏଣ୍ଟରୁ ଇ ଯେନ୍ ଆମର୍ ସିଟ୍ ଅଛେ, ଇ ଗାର୍, ଇନୁ ନୁ ଆମେ ଜଏଣ୍ଟ କରିନେମା। ଇ ତଲର୍ ମୁହୁରି ତକ୍ ଆମେ ଇନା ଟିକେ ଡାଉନ୍ କରିକିନା ସର୍କଲ ହେଲା ଭଲିଆ ହେବା ଇଟା, ଏନ୍ତି କରିକି ଚିହ୍ନା କରିଦେମା। ତଲ୍ ତକ୍ ନେଇଗଲା। ଇନେ ଆମେ 2 ଇଞ୍ଚ ଏକ୍ସଟ୍ରା ନେଇଥିଲା କି ନାଇଁ, ଟାଇଟ୍ କରବା ଲାଗି? ଇନେ ବି ଆମେ ଇ ଯେନ୍ ଜଏଣ୍ଟ ବାହାରିଲା, ଆମେ ଇନେ ମିଶେଇଦେମା। ଦେଖିଲେ ତ, ଏନ୍ତିକିନା ହିଁ କଟିଂ କରବେ। ଏବେ ଆମେ ତାକେ କାଟିଦେମା। କପଡ଼ା ନେଇ ଖସରିବା ବୋଲିକିନା ପିନ୍ ଦେଇକିନା ଆମେ ସିକ୍ୟୋର କରିଦେମା। ଥରେ କପଡ଼ା କାଟିଗଲା ପରେ ଆର୍ ସେଇ ଗୁଡ଼ି ନେଇ ହେଇପାରେ, ହେଥିର୍ ଲାଗି ଆମେ ସିକ୍ୟୋର କରିଦେଲେ ପରଫେକ୍ଟଲି କଟି ହେଇଯିବା। ଏବେ ଆମେ କଟିଂ ଷ୍ଟାର୍ଟ କର୍ମା। ଇଟା ହେଇଗଲା ଆମର ଫ୍ରଣ୍ଟ ପାର୍ଟ। ଆମେ ଲେଖି ବି ଦେମା ଏନ୍ତି, ଫ୍ରଣ୍ଟ F ଲେଖିଦେମା ଦୁଇ ସାଇଡ୍ରେ। ଇଟା ଆମର ଫ୍ରଣ୍ଟ ପାର୍ଟ। ଦେଖୁନ୍ କେନ୍ତା ଦିଶୁଛେ ଫ୍ରଣ୍ଟ ପାର୍ଟ। ଇଟାକେ ଆମେ ଗୁଟେ କପଡ଼ା ନେମା ଆର୍ ଆମେ ବ୍ୟାକ୍ ପାର୍ଟ ଯେନ୍ କାଟମା ତାର ଉପରେ ରଖମା। ଆମର ଇ ସିଟ୍ ଜାଗା ଦେଖି ପାରୁଥିବେ, ଇନୁନୁ ଆମେ 2 ଇଞ୍ଚ ଏକ୍ସଟ୍ରା କରି କରି କପଡ଼ାକେ ନେମା। ଯେନ୍ ମନକେ ଇ ସିଟ୍ ଜାଗାରେ ଆଉ ଟିକେ ଲୁଜ୍ ଦରକାର, 2.5 ଇଞ୍ଚ ଏକ୍ସଟ୍ରା କପଡ଼ା ନେଇ ପାରବେ। ବ୍ୟାକ୍ ପାର୍ଟ ଯେନ୍ କାଟମି ବଏଲି, ସେଟା ବି ଆମେ ଦେଖ ଟୁ ଫୋଲ୍ଡରେ କପଡ଼ା ନେଇଛେ, ଟୁ ଫୋଲ୍ଡର କପଡ଼ା ନେଇଛେ। କପଡ଼ାକେ ସମାନ କରି କରି ବିଛେଇ ଦେବେ, ଫ୍ରଣ୍ଟ ପାର୍ଟକେ ଆନିକ ତାର ଉପରେ ରଖିଦେବେ, ଆଗ ଲକ୍ କରିଦେବେ। ଲକ୍ କରିଦେଲା। ଏବେ କାଁ କର୍ମା, ଆମର ଇ ଯେନ୍ ସିଟ୍ ଆଏ, ସିଟ୍ ଦେଖି ପାରୁଥିବେ, ଇଟାକେ ସିଟ୍ କହେସନ୍। ଇତାର ଉପରକେ ଆମେ 2 ଇଞ୍ଚ ନେମା। ଫ୍ରଣ୍ଟ ପାର୍ଟ ନୁ ବ୍ୟାକ୍ ପାର୍ଟ 2 ଇଞ୍ଚ ବଡ଼ ଥିସି, 2 ଇଞ୍ଚରେ ଚିହ୍ନା ଦେଇଦେମା। ଇ ସାଇଡ୍ରୁ 2 ଇଞ୍ଚ, ଇ ସାଇଡ୍ରେ ପୁରା ଗୋଡ଼ ତକ୍ 2-2 ଇଞ୍ଚ ଏକ୍ସଟ୍ରା ନେଇଯିବେ। ଇ ସିଟ୍ ଜାଗାରେ କେନ୍ତା କରବେ? ସିଟ୍ ଜାଗାରେ ସିଧା ସିଧା ଲମେଇ ନେବେ। ଆର୍ 2 ଇଞ୍ଚରେ ଏକ୍ସଟ୍ରାରେ ଚିହ୍ନା ଦେଇଦେମା। ଇତାକେ ସର୍କଲ କରି କରି ଇନେ ମିଶେଇ ଦେବେ। ଇଟା ପୁରା ଗୋଡ଼ ତକ୍ ନେଇଯିମା। ଇ ସାଇଡ୍ରେ କିଛି ଏକ୍ସଟ୍ରା ନେବାର ଦରକାର ନାଇଁ ନା, ସିଧା ନେଇଯିମା। ଇଟା ଆମର ଫ୍ରଣ୍ଟ ପାର୍ଟ ଥିଲା, ଇନେ ଆମେ ଚିହ୍ନା ଦେଇଦେମା। ଇ ଚିହ୍ନାକେ ଇ ଚିହ୍ନାକେ କରି ଆମେ ମିଶେଇଦେମା, ଏନ୍ତି ତେରଛା ହିସାବରେ ଯିବା ସେ। ଦେଖିଲେ ତ, ଇନେ ଯେନ୍ତା ଅଛେ ହେନ୍ତି ଚିହ୍ନା ଦେଇଦେମା ଗୋଡ଼ ତକ୍। ଏବେ ଆମେ ତାକେ କାଟିଦେମା। ଦେଖୁନ୍ କେନ୍ତା କିନା ହେଇଗଲା ଆମର ପ୍ୟାଣ୍ଟ କଟିଂ। ଏବେ ଆମର ଇ ଲକ୍ ମାନେ ଖୋଲିଦେମା। ମୋର୍ ଇ ଭିଡିଓକେ ମାତ୍ର ଥରେ ହିଁ ଦେଖିଲେ ଆପଣମାନେ ଟ୍ରାଉଜର ପ୍ୟାଣ୍ଟ କେନ୍ତା କିନା କଟା ଯିବା ଆରାମ ସେ ଜାନି ପାରବେ। ଦେଖିଲେ ତ କେନ୍ତା କିନା ଆମେ ଟ୍ରାଉଜର ପ୍ୟାଣ୍ଟ କଟିଂ କଲା। ଆର୍ ଯେନ୍ ମାନେ ବି ମୋର୍ ପେପର କଟିଂ ଯେନ୍ ଥିଓରିରେ ମୁଇଁ ଯେନ୍ଟା ବୁଝେଇଛେଁ, ସେଟା ଯଦି ଆପଣମାନେ ନେଇ ଦେଖବାର୍, ଯାଇକିନା ଦେଖୁନ୍, ଆହୁରି ଭଲସେ ବୁଝି ପାରବେ। ଆଜି ତ ଆମେ କଟିଂ କରବାଟା ଶିଖଲା, ନେକ୍ସଟ ଭିଡିଓରେ ଆମେ ଷ୍ଟିଚିଂ କରବାଟା ଦେଖମା।